ଜୁହାର, ଗୁଡ୍ ମର୍ଣ୍ଣିଂ, ସ୍ୱାଗତ କରୁଛେଁ ଆର୍ ଗୁଟେ ନୂଆ ବ୍ଲଗ୍ ଭିଡିଓକେ। ଆଉ ତୁମେମାନେ କେନ୍ତା ଅଛ? ଆଶା କରୁଛେଁ ସବେ ଭଲ୍ ଥିବ। ମୁଇଁ ବି ଭଲ୍ ଅଛେଁ, ମସ୍ତ ଅଛେଁ। ଆଉ ଆଜି ସକାଲୁ ସକାଲୁ ମୌସମ ଦେଖ, ପୁରା ଗଡ଼ବଡ଼ ଅଛେ ଭାଇ। କାଲ୍ ଦୁଇପହରୁ ବର୍ଷିଲା ଠାନୁ ତ ବାଦଲ ବାଦଲ କରୁଛେ ଆଉ ହେନ୍ତା ବି ବର୍ଷା ହଉଛେ। କାଲି ତ ବେଲହୁ ବନେ ବର୍ଷା ହେଲା, ତ କପା ବରା ଆମେ ଧରି ସାରିଥିନୁ ନ, ଆଉ ବର୍ଷା ହେଲା। ତ ତା ପୁଟୁର ପାଟର ପୁଟୁର ପାଟର ଚାଲିଛେ। ଆଉ ସକାଲୁ ସକାଲୁ ଦେଖ, 7:30 ହେଇଗଲାନ, ଫେର୍ ବି ସକାଲୁ ବେଲେ ବି ମୁଇଁ ଆସିଥିନି ଆମର୍ ଡଙ୍ଗରକେ ଭିଡିଓଟେ ଅପଲୋଡ୍ କରବାର୍ ଲାଗି, ବାକି ଅପଲୋଡ୍ ହେଇ ସାରିଲାନ। ବାକି ସକାଲୁ ସକାଲୁ ବଢ଼ିଆ ଅପଲୋଡ୍ ହେସି, ବାକି ଇ ନେଟ୍ ଫେଟ୍ ଟିକେ ହେତେ ନି ଚଲୁଥାଏ ତ, ବାକି ବଢ଼ିଆ ଅପଲୋଡ୍ ହେସି ସକାଲୁ। ଆଉ ଆମର୍ ଡଙ୍ଗରର ଭ୍ୟୁ ଦେଖ, ମସ୍ତ ଅଛେ ଆମର୍ ଡଙ୍ଗରର ଭ୍ୟୁ। ମୁଇଁ ଦେଖୁଛେ କେନ୍ତା ଦିଶୁଛେ ଖାଲି ଦେଖ, ବାକି କୁଡ଼ିଆ ପାଗ ରଖିଛେ ତ କ୍ଲିୟର ବି ନି ଦିଶବାର୍, ବାକି ଗୁଡୁର୍ ଗାଡାର୍ ଗୁଡୁର୍ ଗାଡାର୍ କରୁଛେ। ବାକି ଆଜି ପୁରା ନିକେ ଆଜଠାନୁ ପୁରା ଝକେଲ୍ ଲାଗ୍ବା ବୋଲି ଲାଗୁଛେ। ଦେଖ ଖାଲି ପୁରା ସବୁଆଡ଼େ ଏକ ସମାନ କରିଛେ, ଆରୁ ସବୁଆଡ଼େ ଏକା ମେଘ ଗର୍ଜୁଛେ, ତାମାନେ ଚଡ଼କ୍ ମାରିଛେ ତାର୍ ହିସାବେ। ବାକି ଗଛ୍ ମାନେ ଦେଖ, ପୁରା ଶାଗୁଆ ଶାଗୁଆ ଗଜବ ସିନ୍ ଦିଶୁଛେ। ଆଉ ଯେନ୍ଟା କି ଇଆଡ଼େ ଗୁଟେ ଡଙ୍ଗର ଅଛେ, ମାହଲିମ୍ ଡଙ୍ଗର, ଯେନ୍ଟା କି ଆମର୍ ଗାଁର, ବାକି ସେଟା ନି ଦିଶବାର୍ ନ, ଡଙ୍ଗରରୁ କୁହୁଲୁଛେ। ବାକି ପାଏନ୍ ଫୁଟେ ଫୁଟେ ପଡ଼ି ବସଲାନ ଦେଖ, ପୁରା ମସ୍ତ। ବାକି ବର୍ଷା ଦିନ ନଜାରା ଟିକେ ଅଲଗା ଏ ଭାଇ, ଦେଖୁଛ ନି, ପୁରା ସବୁଆଡ଼େ ଶାଗୁଆ ଶାଗୁଆ ଗଛ୍ ପତର୍ ନୁ ଦେଖବାର୍ ଲାଗି ବି ବହୁତ ସୁନ୍ଦର। ଆଉ ପ୍ରକୃତିର୍ ସାମନା କିଛି ଏକା ନି ସେ, ଜାଣିଛ କି ନି, ପ୍ରକୃତି ଯାହା ବି କରିପାରେ। ବାକି ଦେଖ, ବହୁତ ସୁନ୍ଦର ଦିଶୁଛେ। ବାକି ଉତରିମା ତଲ୍ ଆଡ଼େ ଆଉ ଯିମା ଟିକେ କପାନ୍ ଆଡ଼େ ବୁଲି। ଇଟା ହଉଛେ ହାଇବ୍ରିଡ୍ ଧାନ, ଦେଖ ଇଟା ଦୁରିଆ ଦୁରିଆ ରୁଆ ହେଇଛେ, ଆଉ ପିଲ୍ ବି ବଢ଼ିଆ ଆସୁଛେ। ଇଟା ହଉଛେ ଆମର୍ ଧାନ, ଆଉ ଇଟାର୍ ନାଁ ହଉଛେ 1013, ଆଉ ମସ୍ତ ହେଇଛେ ଦେଖ ଧାନ। ତ ଫାଇନାଲି 10 ବାଜିଗଲାନ ଦିନ, ଆଉ ମୁଇଁ ନିକେ ଚା ପିଇକିରି ବସି ଏକା ଥିନି, ଅନ୍ୟ କାମର ଲାଗି କରୁଥିନି, ଛିଟିଆ କାମଟି ଥିଲା ହେନ୍ତା। ବାକି ବର୍ଷା ନ ତ ଇଆଡ଼େ ସିଆଡ଼େ ଯାଇ ନି ହୁଏ, ବାକି ମୁଇଁ ବେହଲି ଆଡ଼େ ଯାଉଛେଁ, ଇଟା ରବାଟ ଇଆଁ ଧରିକରି। ଟିକେ ଟିକେ ବାନ୍ଧି ଦେମା ବେହଲି ମାନେ, ଯେନ୍ତା କି ପାଏନ୍ ନି ଅଟବା। ଆଉ ବର୍ଷାରେ ତ ହେନ୍ତା କାମ୍ ନି କରି ହୁଏ, କପା ପରା ଅଧା ଧରବାର୍ ଥିଲା ଯେ ତ ବର୍ଷା ହଉଛେ, ବାକି ଖରା କଲେ ଧରି ହେବା, ମୌସମ ଠିକ୍ ରଖଲେ ଯାଏ। ଆଉ ମେଟ୍ ବି ବତର୍ ନି ହେଇଥିନ୍। ଆଉ ମୁଇଁ ଆମର୍ ବାହାଲେ ଅଛେ, ଆଉ ଧାନ୍ କେନ୍ତା ହେଇଛେ ଦେଖୁନ୍ ଖାଲି। ଦେଖ, ଇଟା ତଲଟା ହଉଛେ ମୋର୍ କାକା ଘରଟା, ବେହଲି ବି ବାହାର୍ ମସ୍ତ ହେଇଛେ। ଆଉ ଇଟା ହଉଛେ ଆମର୍ଟା, ଦେଖ ଇଟା ଯମୁନା ଧାନ୍ ଇଟା ରୁଆ ହେଇଛେ, ଇଟା ଭଲ୍ ହେଇଛେ ଧାନ୍। ଆଉ ଇ ବର୍ଷ ନିକେ ବେହଲି ଆର୍ ବାହାଲି ଆମର୍ଟା ସବୁ ରୁଆ, ହେଟା ହଉଛେ ଉପର୍ ଆଡ଼େ ଅଛେ ବେହଲି, ଇଟା ବାହାଲ୍, ଆଉ ଇ ଉପର୍ ଆଡ଼େ ଫେର୍ ବେହଲି ଅଛେ। ତ ଯିମା ଆମେ ବେହଲି ଆଡ଼େ, ପାଏନ୍ ଟିକେ ଟିକେ ଅଲଝେଇ ଦେମା, ବେଶୀ ତ ନି, ଟିକେ ଟିକେ ଅଲଝେଇ ଦେମା। ହେନ୍ତା ବାନ୍ଧଲେ ନି ଠରେ, ଟିକେ ମୁରାବାର୍ ପିଟି ଦେମା ଟିକେ ଟିକେ, ତ ପାଏନ୍ ରହେବା। ତ ବାହାର୍ ପାଏନ୍ ଦେଖ, ଇ ବର୍ଷ ବର୍ଷା ବି ଠିକ୍ ହଉଛେ ନ, ବାକି ଲଗାତାର ମଝି ବର୍ଷା ହଉଥିଲା, ଜହର ଡିଷ୍ଟର୍ବ ହଉଥିଲା। ବାକି ଏଟା ଦିନେ ଦୁଇ ଦିନ ବର୍ଷା ବର୍ଷିକି ଟିକେ ଛାଡ଼ବାର୍ କଥା, କାଏଁ ବି ଆର୍ ବି ଲୋକର୍ କାମ୍ କରବାର୍ ମାନେ ଅଛେ, ଯେନ୍ଟା କି ବରା ଧରରା ହେଲା କି ଅନ୍ୟ କାମ୍ ମାନେ ବି ଅଛେ, ଶୁଖା କାମ୍, ବାକି ଏ କାମ୍ ମାନେ ସରବା। ତ ମୁଇଁ ଫାଇନାଲି ପହଞ୍ଚିଗନି ଆମର୍ ବେହଲିକେ, ଆଉ ଇଟା ହଉଛେ ଆମର୍ ବେହଲି, ଆରୁ ଉପର୍ ଟୁକରି ଇଟା ବେହଲିର, ଆଉ ଉପର୍ ଆଡ଼େ ଅଛେ ଆମର୍ ମୁଡ଼ା। ତ ବେହଲିରେ ଟିକେ ଟିକେ ପାଏନ୍ ଅଲଝାମା, ତ ଏନ୍ତା ତ ବାନ୍ଧଲେ ଭୁସଲି ଯିବା, ବାକି ଇଟା ନିକେ ଛୋଟ୍ ଛୋଟ୍ ମେରା ଗୁଚି କରି ପିଟମା ଆଉ ମୁରାବେର୍ ଟାଇପ୍‌ର ପିଟମା। ମୁଇଁ ଦେଖଉଛେ କେନ୍ତା ପାଏନ୍ ବନ୍ଧା ହେସି ଯେ। ଦେଖ, ଇଟା ଲାଗନି, ଇଟା ଅଛେ ଘାଇ। ତ ଇଟା ଗୁଚି କରି ଖୁଟା ମାନେ ପିଟା ହେଲା। ଇନେ ମୁରାବାର୍ ଟାଇପ୍‌ର ଏନ୍ତା ତାମାନେ ଘୁରି ଦେମା ଆଉ ବାନ୍ଧି ଦେମା। ତାମାନେ ପାଏନ୍ ଇଆଡ଼ୁ ଯେତେ ପ୍ରେସର୍ ଗଲା ବି କିନି ପାଏନ୍ ନି ଭୁସଲେ। ଆଉ ଇଆଡ଼େ ଅନ୍ୟ ଘାଇ ମାନକୁ ବାନ୍ଧବାର୍ ଲାଗି ବି ଇଟା ଦେଖ, ପୁରା ସବୁ ଗୁଚି ସାରିନିନ। ଏଛେନ୍ ଇଟା କଲା ଡାଲ୍ କାଟମା, ଆଉ ଡାଲ୍ କାଟିକରି ଇନେ ପୁରା ମୁରାବେର୍ ପିଟମା, ପୁରା ସବୁ ଘାଇ ମାନକୁ ବାନ୍ଧି ଦେମା। ବେଲେ ପାଏନ୍ ଟିକେ ଟିକେ ଅଲଝି ଯିବା, ତାର୍ ହିସାବରେ ରହେବା, ଅଧିକା ପାଏନ୍ ନି ରହେ, ଧାନ୍ ତ ଠିକ୍ ବତରେ ଅଛେ ତେଲ୍। ତ ଫଟାଫଟ୍ କର୍ମା କାମ୍ ଏଛେନ୍କା। ତ ଗୁଟେ ରେଡ଼ି ହେଇଗଲାନ ଦେଖ, ଏନ୍ତା ବନ୍ଧାସି ଦେଖ, ଇଟା ମୁରାବେର୍ ଏନ୍ତା ପିଟା ହେସି। ବେଲେ ଯେତେ ପାଏନ୍ ଗଲା ବି ନି ପ୍ରେସର୍ ନି ପଡ଼ିନ, ପ୍ରେସର୍ ନି ପଡ଼ିନ ବେଲେ ମାଏଟ୍ ଇନେ ଯଦି ଏନ୍ତା ବାନ୍ଧମା ବେଲେ କିନି ଅଧିକା ପାଏନ୍ ଆଏବା ବେଲେ ମାଏଟ୍ କି ଘରଲେ ନେଇଯିବା। ବାକି ଏନ୍ତା ଯଦି ବନ୍ଧା ହେଇଥିବା ବେଲେ କିନି, ମୁରାବେର୍ ପିଟା ହେଇଥିବା ବେଲେ ପାଏନ୍ ଉଛଲି କରି ଯିବା ପଛେ, ତାମାନେ ଇଟା ନି ଭୁସଲିନ, ଏନ୍ତା ପିଟା ହେବା। ତ ଏନ୍ତା ତିନ୍ ଚାରିଟା ଟୁକରି ପିଟବାର ଅଛେ, ତ ସେ ସାଇଡ୍ କେ ବି ପିଟବାର ଅଛେ। ତ ଇଥି ଏଛେନ୍ ମାଏଟ୍ ପାଟମା। ତ ଦେଖ, ଏଛେନ୍ ରେଡ଼ି ହେଇଗଲା ଆମର୍ ପାଏନ୍ ବନ୍ଧା ସିଷ୍ଟମ୍। ବାକି ଦେଖ, ମସ୍ତ ହେଇଛେ। ବାକି ଏଛେନ୍ ଯେତେ ବି ପାଏନ୍ ଯିବା ନିକେ, ଉପରୁ ଉଛଲିକିରି ପାଏନ୍ ଯିବା ପଛେ, ନି ଭଙ୍ଗି ପାରେ। ତାମାନେ ମଜବୁତ୍ ହେଇଗଲା ଏଛେନ୍ ଘାଇ। ତ ଯିମା ଆଉ ଗୁଟା ମାନକେ ବି ବାନ୍ଧମା। ତ ଯେନ୍ ହିସାବେ ପାଏନ୍ ବର୍ଷୁଥିଲା ଏ ଅଡୁଆଟା, ବାକି ଏଛେନ୍ ଯାକ ପାଏନ୍ ଛାଡ଼ିଛେ। ତ ଗୁଟେ ଘାଇ ବାନ୍ଧିକରି ମୁଇଁ ଅଟକି ଯାଇଥିଲି। ତ ଏଛେନ୍କା 2 ନମ୍ବରଟା ବି ବାନ୍ଧି ସାରିନିନ। ତ ଏଛେନ୍ ଯିମା 3 ନମ୍ବର ଘାଇକେ, ଯେନ୍ଟା କି ସେଇଟା 3 ନମ୍ବରଟା, ଆଉ 4 ନମ୍ବରଟା ଯେନ୍ ତାଲ୍ ଗଛ ଅଛି ହେଟା। ବାକି ଉପରେ ଏଇଟା ଲଟା ବି ଦେଇ ଦେଇଛେଁ, ଦେଖ ପୁରା ମସ୍ତ। ଆଉ ତାର୍ ସାଙ୍ଗେ ସାଙ୍ଗେ ଇ ଲହ ବି ଦେବାର୍ ପଡ଼୍ସି, ଯେନ୍ଟା କି କେଣ୍ଟି ଲହ। ଆଉ ଇଟା ଟିକେ ମଜବୁତ୍ ରହେସି ଆଉ ଟିକେ ଲସ୍ କରସି, ଇଟା ନି ଭାଙ୍ଗେ, ହେଥିର୍ ଲାଗି କେଣ୍ଟି ଲହ ପୁରା ମସ୍ତ ହେସି। ତାପରେ ଯିମା ଏଛେନ୍ 3 ନମ୍ବର ଆଉ 4 ନମ୍ବର ନିକେ। ତ ମୁଇଁ ପହଞ୍ଚିନି ଏଛେନ୍ 3 ନମ୍ବର ଘାଇ ନିକେ, ଆଉ ଇଟା ହଉଛେ 3 ନମ୍ବର ଘାଇ ବାନ୍ଧମା ଏଛେନ୍କା। ଆଉ ପୁରୁଣା କୁଟା ବି ଅଛେ ତେଲ୍ ଦେଖ, ଗଲା ବର୍ଷ ଇଟା ପିଟା ହେଇଥିଲା, ଇଟା ନି ଠରେନ, ଇଟା ଭାଙ୍ଗି ଯିବା। ବାକି ମଜବୁତ୍ ଅଛେ ତେଲ୍ ଯେ, ବାକି କାଣା ନୁ ନୂଆଟା ଦେମା, ଇଟା ନୂଆଟା ଅନା ହେଇଛେ ଇଟା। ଆଉ ଇନେ ବି ଲାଗ୍ବା ଗୁଟା ତିନି ଚାରି, ତ ଇଟାକେ ଫିକ୍ମା। ଆଉ ଇ ଜାଗାରେ ନୂଆଟା ବନେଇଦେମା, ଯେନ୍ଟା କି ମଜବୁତ୍ଟା। ଇଟା ହଉଛେ କରଲା। ତ ଏନ୍ତା ମଜବୁତ୍ଟା ବନେଇଦେମା, ପିଟି ଦେମା ଇଟା ବନେଇକରି, ଇଟା ଗୁଟେ, ଇନେ ଗୁଟେ, ଇନେ ଗୁଟେ, ଇନେ ତିନିଟା ଦେଲେ ପୁରା କାଫି ହେଇଯିବା। ଇଟା ଛୋଟ୍ ଘାଇ ନା, ଏଥିରେ ତିନିଟା ଦେଲେ ହେଇଯିବା। ତାର୍ ସାଙ୍ଗେ ସାଙ୍ଗେ ଲହ ଅଛେ, ତ ଇଟା ହେଇଯିବା ଫିଟ୍ ଇନେ। ତ ଫାଇନାଲି ଇଟା ପହଞ୍ଚିନି ଲାଷ୍ଟ 4 ନମ୍ବର ନିକେ। ଆଉ 4 ନମ୍ବର ଘାଇ ବି ପୁରା ରେଡ଼ି ହେଇଗଲା ଦେଖ। ବାକି ପୁରା ମୁରାମେର୍ ପୁରା ଟପ୍ ପିଟା ହେଇଛେ ଦେଖ, ଆଉ ପାଏନ୍ ବି ପୁରା ବନ୍ଧା ହେଇଗଲାନ। ବାକି ଯିମା ଏଛେନ୍ ସିଆଡ଼େ ଆର୍ ଗୁଟେ ବେହଲି ଅଛେ, ତ ସିଆଡ଼େ ବି ଏନ୍ତା ଯିମା ଆର୍ ବାନ୍ଧମା। ତ ମୁଇଁ ସିଆଡ଼େ ଘାଇ ବାନ୍ଧିକରି ପହଞ୍ଚିନି ଆର୍ ଗୁଟେ ବେହଲି ଗୁଟିକେ, ଯେନ୍ଟା କି ବେହଲି କୁହାନି ଯେ, ବେଲେ ଛୋଟ୍ ଛୋଟ୍ ଟୁକ୍ରି ମାନେ ଅଛେ, ବେଲେ ସେଟା ବି ବାନ୍ଧମା ଏଛେନ୍କା। ବାକି ଇଆଡ଼େ ପାଏନ୍ ପଲେଇ ଯାଉଛେ ଦେଖ। ଆଉ ଇ ଜାଗାରେ ଟିକେ ବେଶୀ ଧାନ୍ ନି ହୁଏ, କାଏଁ ବେଲେ ଦେଖ, ଚାରିଆଡ଼େ ଖାଲି ଗଛ୍ ପତର୍ ଅଛେ, ଗଛ୍ ପତର୍ର ଛାଏଁରେ ଧାନ୍ ନି ହୁଏ। ବାକି ଦେଖ, ଇଟା ବି ବାନ୍ଧମା ଏଛେନ୍କା। ଆଉ ତରାଡ଼େ ଆର୍ ଦୁଇ ତିନିଟା ଅଛେ, ତାହେଲେ ସିଆଡ଼େ ବି ବାନ୍ଧମା। ଆଉ ଇଟା ଘାଇ ପୁରା ମେଲା ହେଇଛେ ଦେଖ, ଖାଲି ଆଗଆଡ଼େ ମାଟି ଅଛେ ଯେ ଫେର୍ ବି ପାଏନ୍ ଝରୁଛେ ଦେଖ। ତ ଇଟା ରେଡ଼ି ହେଇଗଲାନ ଗେଡ଼ା ମେରା। ତ ଗାଡ଼ମା ଆରୁ ଇଆଡ଼େ ଲହ ଲୁହା ଦୁରା ବି ହେନ୍ତା କାଟ୍ମା ଆରୁ ଇଟା ବି ବାନ୍ଧମା। ତ ଫାଇନାଲି ସରଲା ଆଉ 12:30 ହେଇଗଲାନ ଦେଖ। ବାକି ବେଲ୍ ଜନା ନି ପଡ଼ବାର୍ ପୁରା ଉପରକେ ଦେଖ, ସୂର୍ଯ୍ୟଦେବ ପ୍ରକଟ ହେଇଗଲେନ ଦେଖ, ଜନା ନି ପଡ଼ବାର୍ ବୋଲୁନି। ବାକି ଲେଟ୍ ହେଇଗଲାନ, ଇଟା ବି ସରିଗଲା ଦେଖ, ସବୁ ସରଲା। ତ ଯିମା ଏଛେନ୍ ଘରକେ ଗାଧି ଗୁଧା କରି। ବାକି ନିକେ ଆଜକାଲ୍ ଏୟାର୍ ମାନକେ ପୁରା ପ୍ରାୟ ଲଟା ମରା ଏକା ମାରୁଛନ୍। ବାକି କାଣା ହଉଛେ କି, ମୂଷା ମାନେ ନୁକସାନ୍ ପହଞ୍ଚେଇ ଦଉଛନ୍ ସବୁ ଏୟାର୍ କେ, ତାମାନେ ନିକେ ସବୁ ଦୁଇଲ୍ ବନେଇ ଦଉଛନ୍। ବେଲେ ହେଥିରେ ଲଟା ମାରବାର୍ ପଡ଼୍ସି। ଆଉ ଆମେ ବି ମାରମା ଦେଖ, ଆମର୍ ଏୟାର୍ ମାନକେ ବି ଲଟା ବନା ହେଇଗଲାନ। ତ ଏନ୍ତା କଣ୍ଡିସନ୍, ଏନ୍ତା ବନା ନି କିନି, ଏନ୍ତା ତରା ତରା ଦୁଇଲ୍ କରିଦଉଛନ୍, ପୁରା ପାଏନ୍ ଲିକ୍ ହେଇଯାଉଛେ ଆଉ ଏୟାର୍ ମାନେ ଭୁସୁଡ଼ି ଯାଉଛେ। ଏ ଦେଖ, ଇଟା ବି ଦୁଇଲ୍ ଅଛେ, ଇଟା ବି ଡାଉନ୍ ଅଛେ, ଇଟା ବି ଦୁଇଲ୍ ଅଛେ, ଇଟା ବି ଦୁଇଲ୍ ମାନେ ଅଛେ। ତ ହେଥିର୍ ଲାଗି ଲଟା ମାରବାର୍ ପଡ଼୍ସି ଆଉ ସାଫ୍ ବି ହେଇଯାଏସି ଲଟା ପୁରା କ୍ଲିନ୍।